ଶିଖିଛୁ ତୁଇ। ଏ ନଡ଼ିଆ କାଣା ଜାନବା ରେ, ନଡ଼ିଆର ଖଟା ମିଠା। ମା'ଘର କାଣା ଜାନବା ରେ, ନଡ଼ିଆର ଖଟା ମିଠା। ହେ ତମକୁ ଭଲ ପାଇଛେ ଗୋ, ଏ କୁନାକେ ଦିଲ ଦେଇଛେ ମା। ସବୁଦିନେ ଭାବଟା ଗୋ, ସବୁଦିନେ ଅଛେ ଭାବଟା। ସଖା ହୋ, ଆମର ଦୁତି ସହେଲି ଯେନ୍ଟା ପଚରେଇଛନ୍, ତମେ ନନ୍ଦ ସୁତ କଲା କହ୍ନେଇ ଆର୍ ମାଇ ସାଙ୍ଗେ ପିରତି କାହିଁ? ଇ କଥା ପଚରେଇଛନ୍ ବାବୁ। ସେ ମୋର୍ ରାଧା ମାଇକେ କାଁ ହେଲା ମୁଇଁ ଭଲ ପାଇଲି? ବେଶ, ବେଶ। ଗୋପପୁରେ 16 ସହସ୍ର ଗୋପୀ ନାରୀ ଅଛନ୍। କାହାକେ ମୁଇଁ କେନ୍ତା ହେତେ ନି ଚାହିଁଲି, ରାଧା ସାଙ୍ଗେ ମୋର୍ ପିରତି କେନ୍ତା ହେଲା? ବାନ୍ଧନ ମେଜି କେନ୍ତା କରି ଭଲ ପାଇଲା ଦେଖ ପଇଲା। ଏଇଟା କହିଦେଲେ ଯିବ ତ? ହଏ ତ। ସତ୍ୟ? ହେନ୍ତା ହେଲେ ଅਨକେ ଟିକେ ଶୁନୁଥ ଗୋ ସଖା। ଆଗୋ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା, ଆର୍ ବୁଝାଇ ଦେବି ଗୋ ତୋତେ ଦୁତିକା। ଗୁଟା ଗୁଟା ଛାଡ଼ ନା ଗୋ, କ୍ଲିୟର ଭାବେ। ଏଇଟା କେନ୍ ଯୁଗର କଥା ରେ ବାବୁ? କେନ୍ ଯୁଗର କଥା? ସେ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା। ରାଧା ରାଈ ରୂପରେ ଜନ୍ମ ହେଇଥିଲେ। ଆଚ୍ଛା। ଆର୍ ମୁଇଁ ଦାମୋଦର ରୂପରେ ଜନ୍ମ ହେଇଥିଲି। ଇଟା ହଉଛେ ସେତେବେଲର କଥା ଗୋ। ଆଗୋ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା, ଆର୍ ବୁଝାଇ ଦେବି ଗୋ ତୋତେ ଦୁତିକା। ଆଗୋ ରାଧା ଜନ୍ମିଥିଲେ ରାଈ ରୂପରେ, ମୁଇଁ ଜନ୍ମ ହେଲି ଦାମୋଦର ରୂପରେ ଯେ, ଆମେ ପତି ପତ୍ନୀ ଜାଣ। ସତେ ଗୋ ବାବୁ? ରାଧାକେ ମୁଇଁ, ରାଈ ଦେବୀକେ ମୁଇଁ ବିହା ହେଇଥିଲି ଗୋ। ତାମାନେ ରାଈ ରୂପରେ ଜନ୍ମ ହେଇଥିଲି, ଆର୍ ମୋର୍ ନାଁ ଦାମୋଦର ହେଇଥିଲା। ମା ଗୋ, ସତେ ଗୋ ବାବୁ? କାଣା ହେଇଛି ଜାଣିଛ? ହଏ। ଆଗୋ ସେ ଯୁଗର ଶେଷରେ ଗୋ ରାଈ କହୁଛନ୍ତି। ବ୍ରହ୍ମ କଳ୍ପ ସତ୍ୟ ଯୁଗ ଯେତେବେଲେ ସରି ଆସୁଛେ, ସେ ଯୁଗର ଲାଷ୍ଟ ଲାଷ୍ଟ ସମୟାଦି କାଁ ବୋଇଲେ ଜାଣିଛ? କାଁ ବୋଇଲେ ଗୋ? ଏ ସେ ଯୁଗର ଶେଷରେ ଗୋ ରାଈ କହୁଛନ୍ତି, ଚକ୍ରଧର ଦାମୋଦର ପ୍ରଭୁ ମତେ କିମ୍ପା ଛନ୍ଦ କର। ଚକ୍ରଧର ଦାମୋଦର ପ୍ରଭୁ ମତେ କିମ୍ପା ଛନ୍ଦ କର। ହଏ କି ଦୁତି ସଇନି? ସେ ବ୍ରହ୍ମକଳ୍ପ ସତ୍ୟ ଯୁଗ ଯେତେବେଲେ ସରି ଆସୁଛି, ରାଈ ଦେବୀ କାଁ ବୋଇଲେ ଜାଣିଛ? କାଁ ବୋଇଲେ? ପ୍ରଭୁ, କୁଞ୍ଜେ କୁଞ୍ଜେ 16 କୁଞ୍ଜ ମତେ ଏତେ ଭାବ, ଏତେ ଭକ୍ତି, ଏତେ ସ୍ନେହ, ଏତେ ପ୍ୟାର କଲ। ହାଲ ମତେ ଗୁଟେ କଥା ଛନ୍ଦ କଲ ବୋଇଲେ। କ୍ୟା କଥା ଗୋ? କାଣା ସେଟା ଜାଣିଛ? ହଏ ଗୋ ପିଲା। ଆଗୋ ଆଶ୍ଚର୍ଯ୍ୟ ହୋଇଣ ଆମେ କହିଲୁ, ଆର୍ କେଉଁ କଥା ମାନ ଗୋ ଆମେ ଛନ୍ଦ କଲୁ। ହଁ। ତମକେ ତ ଏତେ ପ୍ରେମ କଲି, ଏତେ ଭାବ କଲି, କି ଲୀଳା ଖେଳା କଲି ତମର ସାଙ୍ଗରେ, ମତେ ଫିର ବି ତମେ ଚିହ୍ନି ନି ପାରଲ ଯେ ମତେ ଛନ୍ଦ କରୁଛ ବୋଲିକିରି କହୁଛ ବୋଇଲି ରେ ବାବୁ। ସେନ ରାଈ ଦେବୀ କାଁ ବୋଇଲେ ଜାଣିଛ? ନାଇଁ ପ୍ରଭୁ, ତମେ ମୋର ସାଙ୍ଗେ ଛନ୍ଦ କରୁଛ ବୋଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ମୁଇଁ ତାହାକୁ କହିଲି, ମୁଇଁ କେନ୍ କଥା ତମକେ ଛନ୍ଦ କଲି ଗୋ ଯେନ୍ତା ବୋଇଲି। ପ୍ରଭୁ, ମୋର ସାଙ୍ଗେ ଚୁରା ପିରତି ଭାବ କେନ୍ତାଟା ମତେ ନାଇଁ ବତାଲ କି ନାଇଁ ଶିଖାଲ ବୋଇଲି। ହେଁ? ସେନ କାଁ ବୋଇଲେ ଜାଣିଛ? ଆଗୋ ଆଶ୍ଚର୍ଯ୍ୟ ହୋଇଣ ଆମେ କହିଲୁ, ଆର୍ କେଉଁ କଥା ମାନ ଗୋ ଆମେ ଛନ୍ଦ କଲୁ। ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୁରା ପ୍ରୀତି ନୁହେଁ, ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୁରା ପ୍ରୀତି ନୁହେଁ। ସଖା, ପତି ପତ୍ନୀ, ବଜା ଗଜା ଜାତି ବନ୍ଧୁ ଅନେକ ସମାଜକେ ନେଇକିରି ବଜା ଗଜା କରିକିରି ଗୁଟେ ଘରକେ ଆମେ ବର୍ତ୍ତିଆ ଯାଉଛୁ। ଆଚ୍ଛା, ଆଚ୍ଛା। ଗୁଟେ ଗାଁରେ ଟୁକେଲ ଦେଖିକିରି ତାର ଘରକେ ବର୍ତ୍ତିଆ ଯାଉଛୁ, ସେନ ବିହା ହେଇକିରି ଭୋଜି ଭାତ ଖାଇକିରି ଆନୁଛୁ ଯେ ବେଶ, ବେଶ। ଅନେକ ଗ୍ରାମର ଆମର ଜାତି ଶାଖା ମାନେ ସମସ୍ତେ ଜାନିଛେ, ହେ ଗାଁର ପିଲାକେ ହେ ଗାଁର ଟୁକେଲ ବିହା ହେଲା ବୋଲି। ହଁ, ହଁ। ସେ ତାକର ଭିତରେ ଚୁରା ପିରତି ହେବା କେ? ଚୁରା ବୋଲେ ଆର କାଣା ପିରତି? ଚୁରା ପିରତି ହେଇ ପାରବା କେ ବାବୁ? ସେଟା ତ ସମସ୍ତେ ଜାଣିଲେ ପତି ପତ୍ନୀ ବୋଲିକିରି। ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୁରା ପିରତି ନୁହେଁ ସଜନୀ ଗୋ, ଚାନ୍ଦ ମୁହିଁ ଗୋ ଥାଏ ଅନ୍ୟଠାରେ ଚୁରା ପିରତି। ସଜନୀ ଗୋ, ଚାନ୍ଦ ମୁହିଁ ଗୋ ଥାଏ ଅନ୍ୟଠାରେ ଚୁରା ପିରତି। ଅନେକ କଥା କହିକରି ମୁଇଁ ତାହାକୁ ବୁଝେଇ ଦେଖିଲି। ନାଇଁ ହୁଏ, ଆମର ଭିତରେ ଚୁରା ପିରତି ନାଇଁ ହୁଏ, ଆମେ ତ ବିହା ହେଇଛେ, ଆମେ ପତି ପତ୍ନୀ ବୋଲି ତୁମଟା ବୁଝାଲି। ରାଇ ଦେବେ ନାଇଁ ବୁଝଲେ, ଆର୍ ମୋର୍ ସାଙ୍ଗେ ଜିଦ୍ କଲେ ସେ ବୋଲେ, ଯେନ୍ତା ବି ହଉ ମୋର୍ ସାଙ୍ଗେ ଚୁରା ପିରତି ଭାବଟା ରଖ ବୋଲି। ସତେ ଗୋ? ଯେ ମୁଇଁ କାଁ ବୋଲି ତାହାକୁ ଜାଣିଛ? କାଁ ହେଲା ବାବୁ? ତମେ ଯଦି ଅପେକ୍ଷା କରବ, ହଁ, ବୋଲେ ତମର ମନସ୍କାମନା ମୁଇଁ ପୂରା କରି ପାରମି। ଆର୍ ଯଦି ହରବରାବ ବୋଲେ ନି ପୁରେ ପାରେ ବୋଲେ। କେନ୍ତା ହେଲା ବାବୁ ସେନୁ? ଯଦି ଟାକବ ବୋଲେ ହେବା ବୋଲେ। କେନ୍ ଟାଇମରେ ବାବୁ ସେଟା? କେନ୍ ଟାଇମରେ? ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗୋ ମୁଁ କୃଷ୍ଣ ମାନରେ ମାଇ ଭଣଜାଗୋ, ଚୁରା ପିରତି ହେବ ବଡ଼ ବୟା। ସେ ସୁବାହୁ ଦ୍ୱାପର ଯୁଗେ ତୁମେ ରାଧା ରୂପରେ ଜନ୍ମ ହେବ, କୃଷ୍ଣ ରୂପରେ ମୁଇଁ ଜନ୍ମ ହେମି। ମୁଇଁ ତମକେ ମାଇ ବୋଲୁଥିମି, ଆର୍ ତମେ ମତେ ଭଞ୍ଜା ବୋଲୁଥିବ। ଇଟା ହେବା ଚୁରା ପିରତି ବୋଇଲେ। ଟିକେ ମାନ୍ୟ ଟେଢ଼ା ଥିଲା ଜାନି। ଟେଢ଼ା। ହାୟ, ହାୟ, ହାୟ। ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗୋ ମାନ୍ୟରେ ମୁଁ କୃଷ୍ଣ ମାଇ ଭଣଜାଗୋ, ଚୁରା ପିରତି ହେବ ବଡ଼ ମାୟା। ସଜନୀ ଗୋ, ଚାନ୍ଦ ମୁହିଁ, ସବୁ ମୁହିଁ ଗୋ ତୁଇ କଥାକୁ ଜାଣିଥା। ସଜନୀ ଗୋ, ଚାନ୍ଦ ମୁହିଁ ଗୋ ତୁଇ ଏହି କଥାକୁ ଜାଣିଥା। ଭାଇ, କେତେ ସହେନି? ତମେ ଜାନଲ କି ନି ଜାନି ଇହାଦେ? ମାମୁ ଗୋ। ଆମର ଭାବଟେ ଥିଲା ବୋଲିକରି ଗୋ, ମୋର୍ ମାଇ ସାଙ୍ଗେ ମୋର୍ ପିରତିଟା ଅଛି। ତମେ ନାଇଁ ବୁଝବା। ହେ ତାର୍ ସାଙ୍ଗେ ଦିନ ବିତାଲା ଟାତି, ଧୋକା ଦେଲେ ସହି ପାରମି କେ? ତାର୍ ସାଙ୍ଗେ ମନ ମିଶାଲା ଟାତି, ପାସରି ଦେଲେ ସହି ପାରମି କେ? ଆହା, ଧନ ଏନ୍ତା ନାଇଁ ହୁଅ। ଇଟା ତ ହଉଛେ ପ୍ରେମ ପିରତିର ଦୁନିଆ ରେ ବାବା। ଇଟା ପ୍ରେମ ପିରତିର ଦୁନିଆ ହେ। ତାର୍ ସାଙ୍ଗେ ଦିନ ବିତାଲା ଟାତି, ଧୋକା ଦେଲେ ସହି ପାରମି କେ? ତାର୍ ସାଙ୍ଗେ ମନ ମିଶାଲା ଟାତି, ପାସରି ଦେଲେ ସହି ପାରମି କେ? ଜାନିଛୁ କାରେ ସଜନୀ ଆମର ଛୁଆ ଦିନ, ଜାନିଛୁ କାରେ ସଜନୀ ଆମର ଛୁଆ ଦିନ କାହାନୀ। ଆଗୋ ଦୂତୀ, ଇ ଦିଲ ଭାଙ୍ଗି ଗଲେ, ଭାଙ୍ଗି ଗଲେ ରେ। ଇ ଦିଲ ଭାଙ୍ଗି ଗଲେ, ଭାଙ୍ଗି ଗଲେ ରେ। ନାଇଁ ମିଲେ କେବେ ମେଡିସିନ। ଇ ଦିଲ ଭାଙ୍ଗି ଗଲେ, ଭାଙ୍ଗି ଗଲେ ରେ। ନାଇଁ ମିଲେ କେବେ ମେଡିସିନ। ଭାଙ୍ଗି ଗଲେ, ଭାଙ୍ଗି ଗଲେ ରେ, ଏ ଦିଲ ଭାଙ୍ଗି ଗଲେ, ଭାଙ୍ଗି ଗଲେ ରେ, ହେ ନାଇଁ ମିଲେ କେବେ ମେଡିସିନ। ଏ ଦିଲ ଭାଙ୍ଗି ଗଲେ, ଭାଙ୍ଗି ଗଲେ ରେ, ହେ ନାଇଁ ମିଲେ କେବେ ମେଡିସିନ।